ଦେଖ, ଏଇଟା କେନ୍ତା ରାସ୍ତା ଏଇଟା। ଯେଟା ଭଗବାନର ଜାଗା ଯେହେତୁ ଅଛି, ତ ଏଇ ରାସ୍ତା ବନାବାର କଥା। ଏତେ ଶହ ଶହ ଲୋକ୍, ହଜାର ହଜାର ଲୋକ୍ ଆସୁଛନ୍ ବି, ବଡ଼ ବଡ଼ ଲୋକ୍ ମାନେ ଆସୁଛନ୍, MLA ମାନେ ବି ଦେଖି ଆସୁଛନ୍ ରଥ। ହେଲେ ଇ ଜାଗା ବନାବାର ଲାଗି କିଏ ବି ମୁଡ୍ ନି ଦିଅ। ଦେଖ ଏଇଟା। ତ ମୁଇଁ ଯେନ୍ ଗୁମ୍ଫା ଦେଖାମି ବୋଲୁଥିଲି, ତ ଫାଇନାଲି ତମେ ପହଲା ରାସ୍ତାକେ ଦେଖିନିଅ, ତାପରେ ଗୁମ୍ଫା ଦେଖବ। ଇ ଜାଗାରେ ରଥଯାତ୍ରା ହେଲା ବେଲକେ ଷ୍ଟାଣ୍ଡ ବନା ହେସି ଇନେ, ସାଇକେଲ ଷ୍ଟାଣ୍ଡ, ବାଇକ୍ ଷ୍ଟାଣ୍ଡ, ତ ଦେଖିନିଅ ଆପଣମାନେ। ତାପରେ ଇନୁ ଲୋକ୍ ଚାଲି ଚାଲି ଯାଏସନ୍। ଇ ବାଟେ ସାମାନ ମାନେ ବସ୍ସି, ସାଇଡ୍ ସାଇଡ୍, ଲେଫ୍ଟ ରାଇଟ୍‌ରେ ଦୁଇ ଜାଗାରେ। ଆମ୍ ତେଇଁ ତେଇଁ ଲାବା। ଆମେ ସେ ଜାଗାକେ ଆସିଲୁ। କ୍ୟାମେରାମ୍ୟାନ୍, ଟିକେ ଆଗେ ଆଗେ ଆସ। ତ ଫାଇନାଲି ସେ ଜାଗାକେ ଇଟା ଆପଣମାନେ ଯାଉଛୁ। ଏଇଟା ପହଞ୍ଚ, ଦେଖିନି। ତ ଇଆଡ଼େ ଏଇଟା ଏନ୍ତା ଗଛ ସିନ୍ ଅଛେ, ଦେଖିନି। ତ ଏଇଟା ଦେଖିନିଅ। ଏଇଟା ଆସିଛୁ ଆମେ। ଚାଲ ଭାଇ। ଭଲ ଜାଗା କି ଏଇଟା? ଫୁଲ୍ ରହସି। ଆମର ଗୁଟେ କାନ୍ ଜଗି ନି ପାରୁଛନ୍। ପାନି ବୋତଲ ଧରିଛେ ସେଥିଲାଗି। ତ ଫାଇନାଲି, ହାଇ ଗାଇସ୍, ଦେଖିନେବେ, ସେ ଜାଗାକେ ଆମେ ଯେନ୍ ଗୁମ୍ଫା ଦେଖାମି ବୋଲୁଥିଲୁ, ସେ ଯେ ଗୁମ୍ଫାକେ ପହଞ୍ଚି ଗଲୁ ଆମେ। ତ ଏଇଟା ସେ ଗୁମ୍ଫା ଦେଖିନୁ। ଇନେ ଧର, ଚପଲ ଖୋଲିଦେମା। ତ ଗାଇସ୍, ଦେଖିନେବେ, ଆମେ ଭିତରକେ ପ୍ରବେଶ କରମୁ ଇହାଦେ। ମୁଇଁ ବି ଖୁସି। ଯେ କି ଇ ଜାଗାଟି ରଥ୍ ହେସି। ତ ଆପଣମାନେ ଦେଖିନେବେ ଗାଇସ୍, ଏଇଟା ଆମେ ପହଞ୍ଚି ଯାଇଛୁ ଏଇ ଜାଗାକେ। ଯେନ୍ ଗୁମ୍ଫା ଆପଣମାନକେ ଦେଖାମି ବୋଲୁଥିଲି, ଆପଣମାନେ ଦେଖିନୁ। ଏଇ ଜାଗାକେ ରଥ୍ ହେସି, ତାପରେ ଏଇଟା ପୂଜା ପାଠ ସବୁ କରସନ୍। ତ କ୍ୟାମେରାମ୍ୟାନ୍, ଟିକେ ଆସିବ। ତ ଫାଇନାଲି ଦେଖ, ଆମେ କେବେ ନି ଆସବା, ଫାର୍ଷ୍ଟ ଇଟା ଆସଛୁ, ଆପଣମାନେ ଦେଖିନୁ। ତ ଏଇଟା ଭଗବାନଙ୍କର ଏଇଟା ପୂଜା କରାହେସି। ତ ଫାଇନାଲି ଆମେ କୃଷ୍ଣ ଭଗବାନ ଅଛନ୍। କୃଷ୍ଣ ଭଗବାନ ଏଠାନେ ଅଛନ୍। ଫାଇନାଲି ଆଗକେ ଦେଖିନ ଗୁମ୍ଫାର। ଆଗକେ ଯିମା। ଜୟ ପ୍ରଭୁ। ଆପଣମାନକେ ଗୁମ୍ଫାକେ ଦେଖେଇଦେମି। ଡର ବି ଲାଗୁଛେ, ହେଲେ କାଁ କରବ? ଆପଣମାନକେ ଯେନ୍ଟା ବ୍ଲଗ୍ ଦେଖାମା ଚାହୁଁଥିଲି, ତ ସେ ବ୍ଲଗ୍ ମୁଇଁ ଦେଖେଇ ଦଉଛେଁ। ତ ଇଆଡ଼େ ଦେଖିଦ। ଦେଖ ଗାଇସ୍, ଏଇଟା ହେଲା ସେ ଗୁମ୍ଫା, ଇ ଜାଗାରେ ରଥ ହେସି, ଏ ଭିତରେ ପୂଜା ପାଠ କରାହେସି। ତ ଆମେ ଆଉ ଭିତର, ତ ଫାଇନାଲି ଆଉ ଭିତରକେ ଯିବାର୍ ଲାଗି କିଛି ରାସ୍ତା ନି ଦିଖବା, ତ ଦିଶୁଛେ, ହେଲେ କିନ୍ ଯିବାର୍ ଲାଗି ଟିକେ ଚେଷ୍ଟା କରୁଛୁ, ହେଲେ ଫିର୍ ବି ଡର ଲାଗୁଛେ। ତ ଏଟା ସାଙ୍ଗମାନେ ବାହାରିକି ବୁଟ୍ ବୁଟା ଯେନ୍ତି ଲଗଉଛ, ତ ସେ ଭିତରକେ ବୋଟ୍ ପ୍ରବେଶ ନି ନା, ସେଥିର୍ଲାଗି ଇହାଦେ ଆମେ ଉପରକେ ଯିବାର୍ ଲାଗି ଏଟା ତ ଆପଣମାନକେ ଦେଖେଇଦେମି। ଇହାଦେ ଗୁମ୍ଫା ଦେଖେଇ ସାରିନି, ତାର୍ ମାନେ ଉପରର ସିନ୍ ଇହାଦେ ଦେଖେଇଦେମି। ଫ୍ରେଣ୍ଡ ମାନେ ଇହାଦେ ଉପରକେ ଗତି କରୁଛ। ଦେଖ, ଏଟା ମୋର୍ ସାଙ୍ଗଟେ ଚଢୁଛେ ଉପରକେ। କେତେ ମେହନତରେ ଭିଡ଼ିଓ ବନଉଛେ ଦେଖ ଖାଲି, କେତେ ଚଘବାର୍ ଲାଗି କେନ୍ତା ଲାଗ୍ସି ଖାଲି ଟିକେ। ହେଲା, ତ ଫାଇନାଲି ଦେଖିନେବେ। ତ ଫାଇନାଲି ଆଜି ହଉଛେ ଶୀତଳ ଷଷ୍ଠୀ, ଆଜି ଶୀତଳ ଷଷ୍ଠୀ ବି। ତ ଏଇଟା ମାନେ ଏଇଟା ଶୀତଳ ଷଷ୍ଠୀର ମାନେ ଭୋଗ ରନ୍ଧା ହଉଛେ ଏଇଟା। ଦେଖିନୁ। ତାର ଲୋକମାନେ ସବୁ ଆସିଛନ୍। ବାବାମାନେ ଏଇଟା ଶୀତଳ ଷଷ୍ଠୀର ଯାଇକି କାର୍ଯ୍ୟକ୍ରମ କରବାର୍ ଲାଗି ଆସିଛନ୍। ତ ଦେଖିନୁ ଏଇଟା। ସବୁ ଭକ୍ତ ବନ୍ଧୁ ଏଇଟା ଗଦା ହେଲେ ନା। ତ ଏବେ ଶୀତଳ ଷଷ୍ଠୀକେ ଶୁରୁଆତ କରବାର୍ ଲାଗି ଏଇଟା ଯାଉଛନ୍। ଭକ୍ତ ବନ୍ଧୁମାନେ ଏଇଟା ସବୁ ଗଦା ହେଇଛନ୍। ତ ଗାଇସ୍, ଦେଖିନୁ ଏଇଟା ଭୋଗ ଏଇଟା ବନା ହଉଛେ।